ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ବାଜେ ସକାଲର 7, ଆଉ ପାଗ୍ ଟିକେ ଦେଖୁନ୍, ବର୍ଷା ହଉଛେ ବାହାରେ। ଆଉ ଏଟା ବର୍ଷା ଦିନ କି ଖରା ଦିନ ଯେ କେ ଜାନେ, କିଛି ଜଣା ଏକା ନି ପଡ଼ବାର୍। ଆଉ ବାକି ଭଲ୍ ଲାଗୁଛେ, କାଁ କରବେ, ଶୀତଳ ଷଷ୍ଠୀ ଟିକେ ଆମର ଫିକା ପଡ଼ିଯିବା ଯଦି ଏନ୍ତା ବର୍ଷା ହେଲା ବେଲେ। ମାଉସୀ ଆଇଲେନ, ବନ୍ଧା ବନ୍ଧି କରୁଛନ୍। ଆଉ ଏଟା ସବୁ ଖୁରେଇକିନା ସବୁ ଗଦା ଗୁଦି କଲିନ। ଫୁଲ୍ ଫୁଲା ସବୁ ମାନେ ସକାଲୁ ଫୁଲ୍ ତୁଲସନ୍। ଆଉ ଆଜି ତିନିଟା ମନ୍ଦାର ଫୁଲ୍ ଫୁଟିଥିଲା। ଆଉ ଏ ଗଛକେ ଦେଖୁନ୍, କାଟିଦେଲେ ପୁରା, ବଢ଼ ହେଇଗଲାନ ଯେ। ଆଉ ଆଜି ସକାଲୁ ସକାଲୁ ପୁରା ନିକେ ଯେନ୍ତା ବର୍ଷା ହଉଛେ, ମତେ ଆସିକି ସାଙ୍ଗେ ସାଙ୍ଗେ କହିଲେ, ଆଉ ମାଂସ ଟିକେ ଆନମା କେଁ ବୋଲିକିରି। ବେଲେ ଏନ୍ତା ପାଗେ ପରେ ମଟନ୍ ଖାଇଲେ ଭଲ୍ ଲାଗ୍ସି। ବେଲେ କାଁ କର୍ମା ଯାଉ। ଆଉ ଏଟା ଦେଖୁନ୍, ଫୁଲ୍ ଏଟା ଆଜି ତିନିଟା ମନ୍ଦାର ଫୁଲ୍ ଫୁଟିଥିଲା, ବାକି ତଲୁ ହେଟା ସବୁ ତୁଲି ତୁଲା କରି ଆନିଛନ୍। ଆଉ ମୁଇଁ ଇହାଦେ ଗରମ ପାନି ଟିକେ ପିଉଥିଲି, ରନ୍ଧା ଘର ସଫା ନି କରବାର୍ ତାଲି। ଆଉ ଇହାଦେ ମାମୁନ୍ ଯିବା ଟିଉସନ୍, ସକାଲୁ ତାକେ ଉଠାମି, 7 ବଜେ, 7:30 ବଜେ ଯାଏସି। ବେଲେ ଏଟା ସବୁ ଖୁରିକିନା ନେଇକି ସବୁ ବାହାରେ ଗଦାଲି, ଆଉ ଏଟା ପୁଛା ପୁଛି ନାଇଁ କରବାର୍ ତାଲି। ତ ଏଟା ପୁଛା ପୁଛି ଟିକେ କରମି, ଗରମ ପାନି ଟିକେ ପିଇମି, ମାମୁନ୍କେ ଉଠାମି, ତାପରେ ଫେର୍ ଭିଡ଼ିଓ ଏଡ଼ିଟିଂ କରମି। କେତେ କାମ୍ ସକାଲୁ ନିକେ, ନି କହୁନ, ପୁରାପୁରି ଫୁରସତ୍ ନି। ଫେର୍ ଗାଧି ପାଧି କରି ପୂଜା ପାଠ କର, ଆଉ ଫେର୍ ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ତ ଦେଖୁନ୍, ଚାଲୁନ୍ ମୁଇଁ ଗରମ ପାନି ଟିକେ ପିଇସି। ତ ଏଇଟା ମୁଇଁ ଗାଧି ଗୁଧା କରି, ପୂଜା ପୂଜି ସବୁ କରି ସାରିଲିନ। ଆଉ ଇମାନେ ଆଜି ନିକେ ସକାଲୁ ସକାଲୁ ବର୍ଷା ହଉଥିଲା, ବର୍ଷା ହଉଥିଲା ବେଲେ ନିକେ ବୋଇଲେ କି ମଟନ୍ ଆନମା, ମଟନ୍ ଖାଏମା ବୋଇଲେ। ମୁଇଁ ବୋଇଲି ହଁ ବୋଇଲି। ତାପରେ ଆୟୁଷ ପଛରେ ଆଇଲେ ବୋଇଲେ ଚିକେନ୍ ଆନବାର୍ ଲାଗି, ବୋଇଲେ ମୁଇଁ ବୋଇଲି ମଟନ୍ ଅନା ହେଇଛେ ବାବୁ, ଆରୁ ଆଜି ଆଉ ଚିକେନ୍ ନି ଆନୁନ, ମଟନ୍ ଖାଏମା ବୋଇଲୁ। ବୋଇଲେ ହଁ ବୋଇଲେ। ଦେଖଲା ବେଲକେ ଯେ ନିକେ କାଣା କାଣା ଧରିକରି ଆସିଛନ୍ ଯେ ଚାଲୁନ୍ ଦେଖଉଛେଁ ଆପଣମାନଙ୍କୁ। ପୁରା ଏନ୍ତା ଟେନସନ୍ ଲାଗ୍ସି ନିକେ, ପୁରା ବିତବିତା କରିଦେସନ୍ ରନ୍ଧା ବଢ଼ା ନିକେ। ରନ୍ଧା ବଢ଼ା ଥି ଏକା ଆମର୍ ପୁରାପୁରି ସକାଲୁ ରାଏତ୍ ଖାଲି କାଣା ରାନ୍ଧମୁ, କାଣା ଖାଏମୁ ବୋଲିକିରି ଖାଲି ପଲେଇ ଯାଉଛେ। ବେଲେ ଏନ୍ତା ଥି କାଣା ଡାଏଟିଂ କରବେ ଆର୍ କାଣା ପତଲା ହେବେ ଆର୍ କାଣା କାଣା, ପୁରା ମୋର୍ ମୁଡ୍ ଖରାପ୍ ହେଇଯାଏସି ଘାଏ, ଏନ୍ତା ରାଗ ଲାଗ୍ସି ଯେ। ବେଲେ ହେଟା ମାମୁନ୍ ଯାଇଛେ ଟିଉସନ୍। ଆଉ ଏମାନେ ଏଟା ଶାଗ୍ ସୁଗି ସବୁ ଉଇଲ୍ ଉଲା ସବୁ ଧରିକିରି ଆସିଛନ୍। ଆରୁ କାଣା କାଣା ଆନିଛନ୍, ଚାଲୁନ୍ ଦେଖଉଛେଁ। ଆଉ ରନ୍ଧା ବଢ଼ା ପୁରା ଟେନସନ୍, କେନ୍ଟା କାଣା ରାନ୍ଧମୁ ଯେ ନିକେ, କେ ଜାନେ। ଆଉ ଆଜି ହଉଛେ ତ ବୁଧବାର, ବେଲେ ନିକେ ସକାଲୁ ସକାଲୁ କାଣା ଆନଲେନ, ଚାଲୁନ୍ ଦେଖଉଛେଁ। ଆଉ କେନ୍ ଜିନିଷ୍, ଗୁଟେ ଜିନିଷ୍ ଆନସନ୍ ନାଇଁ, ବେଲେ ନିକେ ଇଟା ଦେଖୁନ୍ କାଣା ଆନିଛନ୍। ଇଟା ହଉଛେ ଚିଙ୍ଗ୍‌ରି। ହଁ, ଚିଙ୍ଗ୍‌ରି ହେଲା। ଇଟା ହେଲା ଛୋଟ୍ ଝୁରି। ଛୋଟ୍ ଝୁରି ଇଟା ହେଲା। ଆଉ ଇଟା ହେଲା ମାଛ୍। ବେଲେ କାଣା ରାନ୍ଧମୁ ଆର୍ କାଣା ଖାଏମୁ ଯେ ନିକେ ପାଗଲ୍ ହେଇଯିବେ ପୁରା। ଏଟା ଫେର୍ ଉଇଲ୍ ଉଲା ଫେର୍ ଶାଗ୍ ଆନିଛନ୍ ଆର୍ ପୁଟଲ୍ ଚିପ୍ସ ତାକର୍ ବହୁତ୍ ଫେଭରାଇଟ୍ ଏ। ଆଉ ପୁଟଲ୍ ଉଇଲ୍ ତ ଥାଇ ନି, ମୁଇଁ କହିଥିଲି ଉଇଲ୍ ଆନବାର୍ ଲାଗି, ଆମର୍ ଉପରେ ଉଇଲ୍ ନି ଥାଇ, ତଲେ ଥିଲା। ତ ଏଟା ସବୁ ଆନିଛନ୍ ସକାଲୁ, ଏଟା ରନ୍ଧା ବଢ଼ା କର୍ମା। ଆଉ ଏଟା ଦେଖୁନ୍, ଏଟା ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲାନ। ଆଉ ଏଟା ଚିଙ୍ଗ୍‌ରି ତରକାରୀ, ଆଉ ମାଛ୍ ବେସର ବନାମି। ଆଉ ଏଟା ଛୋଟ୍ ଝୁରିକେ ଦେଖୁନ୍, ଏଟା କର୍ନଫ୍ଲୋର୍ ମସଲା ଦେଇକରି ନିକେ ଭଲ୍ସେ ପୁରା କଡ଼କ୍ କରି ଛାନି ଦେଇଛେଁ। ଆଉ ଏଟା ମାଛ୍ ଭଜା ବି ଅଛେ, ବେଲେ ମାଛ୍ ଭଜାକେ ଟିକେ ବେସର ବନେଇଦେମା। ଆଉ ଇଆଡ଼େ ଏଟା ମାଛ୍ ଅଣ୍ଡା ବି ଏତ୍କିଟା ଅଛେ। ବେଲେ ନିକେ କେତେ ଜିନିଷ୍। ଫେର୍ ଘେ ଚିକେନ୍ ବି ଅନା ହେଇଛେ, ଚିକେନ୍ ଇଶା ଆର୍ ଆୟୁଷ ଲାଗି। ସେ ଦୁହି ଛୁଆ ମାଛ୍ ଚିଙ୍ଗ୍‌ରି କିଛି ନି ଖାନ୍। ଆଉ ମାମୁନ୍‌ର ଚିଙ୍ଗ୍‌ରି ବହୁତ୍ ଫେଭରାଇଟ୍ ଏ, ଚିଙ୍ଗ୍‌ରି ସେ ଖାଏସି ଆଉ ମାଛ୍ ବି ଖାଏସି। ଆଉ ବାକି ନିକେ ସେ ବିଚିରେ ସବୁ ଖାଏସି। ଆଉ ଏଟା ଛୋଟ୍ ମାଛ୍ ବି ପୁରା ଭଲ୍ସେ ପଖାଲ୍ ପାଗ୍ କରାହେଇଛେ, ବାକି ବର୍ଷା ହଉଛେ, ଏଇନିକେ କାଣା ପଖାଲ୍। ଆଉ ରନ୍ଧା ବଢ଼ା ବି ଆଜ୍ ବେଶୀ ନି କରୁନ ବୋଲିକିରି ଭାବୁଛୁଁ। ଆଉ ଆଜ୍ ବଡ଼୍ ଡେକ୍ଚିରେ ସମସ୍ତେ ଭାତ୍ ଖାଇବେ ବୋଲିକିରି ବଡ଼୍ ଡେକ୍ଚିରେ ରନ୍ଧା ହେଇଛେ, ଆଉ ବାକି ଦିନ ମାନଙ୍କୁ ଭାତ୍ ସମସ୍ତେ ନାଇଁ ଖାନ୍, ତ ଛୋଟ୍ ଡେକ୍ଚିରେ ରାନ୍ଧସୁଁ ହେଟା। ଆଉ ମା ବି ନିକେ ଏବେ ଚିଙ୍ଗ୍‌ରି ଖାଉଛନ୍, କାଏଁଥିର୍ ଲାଗି କି ସେ ପୁରା କେନ୍ ଜମାନାରୁ ଛାଡ଼ି ଦେଇଥିଲେ ନ। ଆଉ ହିମୋଗ୍ଲୋବିନ୍ ଏତେ କମ୍ ହେଇଗଲା ଯେ ନିକେ ସେ ଡକ୍ଟର କହେଲା କି ହେଟା ଟିକେ ଟିକେ ହେଟା ସବୁ ଖାଉଛନ୍, ହେଟା ବ୍ଲଡ୍ ହେବା ବୋଲିକିରି। ବାକି କାଁ କରିପାରବା, ଚାଲି ବୁଲି ବି ନାଇଁ ପାରୁଥେ, ଗୋଡ଼୍ ଏତେ ପେନ୍ ହଉଥିଲା ଯେ। ଆଉ ଏଟା ଚିଙ୍ଗ୍‌ରି ତରକାରୀ ହେଲାନ, ଦେଖୁନ୍, ମାଛ୍ ବେସାର ହେଲାନ, ତାପରେ ଯେ ହେଟା ସବୁ ରନ୍ଧା ବଢ଼ା ସରଲାନ ପ୍ରାୟ ପ୍ରାୟ। ଇଟା ନିକେ ବଡ଼୍ ସାଇଜ୍‌ର ଚିଙ୍ଗ୍‌ରି ତିନ୍‌ଟା ମାମୁନ୍ ଲାଗି ଆନିଦେଇଥିଲେ। ବେଲେ ସେ ଯେନ୍ ସେ ସାନ୍‌ଟା ହେଟା ସବୁ ତାର୍ ଛାଲି ଛୁଲା ଛଡ଼େଇକରି ଖୁଆଲା ବେଲ୍‌କେ ବିତ୍‌ବିତା ଲାଗ୍‌ସି। ବେଲେ ଚିଙ୍ଗ୍‌ରି ଭଲ୍ ପାଏସି ବୋଲିକି ତାର୍ ବାପା ହେଟା ଆନିଦେଇଥିଲେ ଯେ ମୁଇଁ ଉପରେ ଏକା ତାର୍ ଲାଗି ହେଟା ଭାଜି ଦଉଛେଁ ଖାଏବା ବୋଲିକି, ତାର୍ ଛାଲି ଛଡ଼େଇ ଛୁଡ଼ା ଦେଇଛେଁ। ଆଉ ଆଜି ମୁଇଁ ପ୍ରେସର୍ କୁକର୍ ଥି ଚିକେନ୍ ରାନ୍ଧିଛେଁ। ଆଉ ଏଇଟା ଦେଖୁନ୍, ଏଇଟା ଖାନା ପିନାର୍ ଫେର୍ ଭିଡ଼ିଓ। ଆଉ ସମସ୍ତେ ଖାଇସାଇଲେନ, ଆଜି ପୁରା 3 ବାଜିଲାନ ଆମର୍ ଖାନା ପିନା। ତାପରେ ଏଇଟା ଦେଖୁନ୍, ତାଙ୍କର୍ ଲାଗି ବାଢ଼ି ଦେଇଛେଁ ଏଇଟା। ଆଉ ଭାତ୍, ଆଉ ଏଇଟା ଚିଙ୍ଗ୍‌ରି ତରକାରୀ, ଆଉ ଝୁରି ମୁଇଁ ଟିକେ ଟିକେ ହେଟା ଆନ୍‌ଲି, ହେ ଝୁରି ମୁଇଁ ତ ଖାଏନି ସାନ୍‌ଟା, ଆଉ ମାଛ୍ ଅଣ୍ଡା ବି, ଆଉ ଏତ୍କି ଜିନିଷ୍ ହେଲେ ଭଲ୍ ନି ଲାଗେ। ଆଉ ଚିକେନ୍ ଆଜି ପୁରା ମସ୍ତ କରି ପୁରାପୁରି ଚିକେନ୍ ରାନ୍ଧିଛେଁ, ଆଉ ପୁରାପୁରି ମାଂସର ସ୍ମେଲ୍ ଆସୁଛେ ଚିକେନ୍, ବିଶ୍ୱାସ ବି ନି କରିହେବାର୍ ଏତେ ଟେଷ୍ଟ ଲାଗୁଥିବା ବୋଲିକିରି। ତ ତାଙ୍କୁ ଏଇଟା ମାଛ୍ ପିସେ ଖାଇବେ, ସବୁଥିରୁ ପିସେ ପିସେ ହେଲେ ହେଇଯାଏସି। ଏତେ ଜିନିଷ୍ ଖାଇଲେ ନିକେ ଭଲ୍ ନି ଲାଗେ ସବୁ ଜିନିଷ୍, ବେଲେ ମତେ ତ ବିଲକୁଲ୍ ଭଲ୍ ନି ଲାଗେ। ମୁଇଁ ବେଲେ ମାଛ୍ ବେସାର୍ ପିସେ ଖାଏମି ତ ଖାଏମି, ନି ହେଲେ ଚିକେନ୍ ଖାଏମି। ଆଉ ଚିକେନ୍ ବେଶୀ ଟିକେ ମତେ ଭଲ୍ ଲାଗ୍‌ସି, ଆଉ ଚିଙ୍ଗ୍‌ରି ନି ଭଲ୍ ଲାଗେ ହେତେ। ବେଲେ ଏଟା ଚିଙ୍ଗ୍‌ରି ବି ଅଛେ। ଆଉ ଆଜି ଦେଖୁନ୍, ଆଜି ମୁଇଁ ଏଇଟା ରାନ୍ଧିଛେଁ ପ୍ରେସର୍ କୁକର୍‌ରେ ଚିକେନ୍, ଆଉ ପୁରାପୁରି ମାଂସ ଷ୍ଟାଇଲ୍, ଆଉ ପୁରାପୁରି ମାଂସ ଭଳିଆ ଦିଶୁଛେ ବି। ବାକି ଏଟା କିଏ ବିଶ୍ୱାସ ବି ନି କରିପାରନ୍ ଚିକେନ୍ ଏ। ଟେଷ୍ଟ ତ ଭଲ୍ ଲାଗ୍‌ବା ବୋଲି ଲାଗୁଛେ। ଆର୍ ଏନ୍ତା ଆଲୁ ବି ଦେଇଛେଁ, ଯେନ୍ତା ମାଂସରେ ଯେନ୍ତା ଦିଆ ହେସି କି ନି, ହେନ୍ତା ଆଲୁ ବି ଗୁଟା ଗୁଟା ଦିଆ ହେଇଛେ। ଆଉ ଏଟା ଛୁଆମାନଙ୍କର୍ ଲାଗି ଚିକେନ୍, ଆଉ ବାକିମାନଙ୍କର୍ ଲାଗି ମାଛ୍ ଚିଙ୍ଗ୍‌ରି ଯାହା ହେଇଛେ ହେଇଛେ। ଆଉ ଦୁହି ଛୁଆ ଖାନ୍‌ନି, ଦୁହି ଛୁଆ ନିକେ ମାଛ ଚିଙ୍ଗ୍‌ରି କିଛି ବି ନି ଖାନ୍, ବେଲେ ସେମାନେ ଚିକେନ୍ ଏଟା। ଆଉ ଦେଖୁନ୍, ଇମାନେ ଖାଇସାଇଲେନ, ଆଉ ଏଟା ଆୟୁଷ ଆଉ ମୁଇଁ କରି ଖାଇ ବସିଛୁ। ଆଉ ଏଟା ମାଛ୍ ଆନିଛେଁ, ଆଉ ନିକେ ଚିକେନ୍, ଆଉ ଚିକେନ୍‌ର ବି ଆଲୁ ଆଉ ଝୋଲ୍ ହିଁ ଆନିଛେଁ। ଆଉ ଇଟା ଶାଗ୍, ଆଉ ଇଟା ଲେମ୍ବୁ ଝୋଲ୍ ଇମାନେ ଚିଟକି ଥିଲେ ଯେ ହେଟା ହେକା। ଆଉ ଆୟୁଷ ବି ଏଟା ଚିକେନ୍ ଏକା ଖାଉଛନ୍, ଆଉ ଇଶା ଆୟୁଷ ବାକି ଜିନିଷ୍ ତ କିଛି ଖାନ୍‌ନି। ବେଲେ ଆଜ୍ ଚିକେନ୍ ଏତେ ଟେଷ୍ଟି ହେଇଥିଲା, ମୁଇଁ କାଣା କହେମି, ପୁରା ପ୍ରେସର୍ କୁକର୍ ଥି ଏକା ହିଁ ରାନ୍ଧବାର୍ କଥା। ନେକ୍ସଟ ଆମେ ଆଉ କରେଇ ଥି କେବେ ବି ନି ରାନ୍ଧୁନ, ପ୍ରେସର୍ କୁକର୍ ଥି ହିଁ ରାନ୍ଧମୁ। ତାପରେ ଏଇଟା ଦେଖୁନ୍, ଏଇଟା ଦୁଇ ଶାଶ୍ ବହର ନିକେ, ଏଇଟା ସାବିତ୍ରୀ ବ୍ରତ ଦିନର ଭିଡ଼ିଓ। ଆଉ ସେ ଭିଡ଼ିଓ ମାନେ ଏଇଟା ଦେଇଥିତି ବେଲେ ବହୁତ ଲମ୍ବା ଭିଡ଼ିଓ ହେଇଯାଇଥିତା, ସେଥିର୍ଲାଗି କାଲିର୍ ଭିଡ଼ିଓରେ ନାଇଁ ଏଡ଼୍ କରି, ଆଉ ଆଜି ଆପଣମାନେ ଦେଖୁନ୍। ଆଉ ମା ଘରେ ଯେନ୍ ଅଛନ୍ ନିକେ ପୁରାପୁରି ଏକଲିଆ ଘର୍ ଅଛେ। ଆଉ ମୁଇଁ ଇଟା ତ ଶୀତଳ ଷଷ୍ଠୀ ସରିଲା ପରେ ଯିମି, ଯିମି ବେଲେ ଆପଣମାନଙ୍କୁ ସବୁ ଦେଖାମି। ଆଉ ନିକେ ସେଥିର୍ ଲାଗି ନିକେ ସୁଭି ଆଉ ମା କରି ଇଟା ଘରେ ନିଜେ ଖାଲି କଲେ ପୂଜା, ଆଉ ଘର୍ ଭିତରେ ଏଇଟା। ତାପରେ ନିକେ ଆଉ ଭିଡ଼ିଓ ତ ଏତେ ଭାଇରାଲ୍ ହେଇଛେ ସୁଭି ଆଉ ଅମିତର ଆଉ ଆମର୍ ମା ବାପାର। ବେଲେ ନିକେ ସେଟା ପୁଲିସ୍ ଡ୍ରେସ୍‌ରେ ମାନେ ଗୋଡ଼ ଧୋଇଛେ, ସେଥିର୍ ଲାଗି ନିକେ ସମସ୍ତେ କାଣା ବୋଲି ଭାବୁଥିଲେ। ବାକି ପୁଲିସ୍ ଡ୍ରେସ୍‌ରେ ଏତେ ଏମର୍ଜେନ୍ସି, ସେ ଡ୍ୟୁଟିରୁ ଆସିଥିଲା, ତାପରେ ଡ୍ୟୁଟିରୁ ଆସିଥିଲା ଏତେ ଏମର୍ଜେନ୍ସିରେ ନିକେ 15 ମିନିଟ୍ ଲାଗି ଖାଲି ଜଷ୍ଟ ଆସିଥିଲା ବୋଲିକିରି ସେଟା ସାଙ୍ଗେ ସାଙ୍ଗେ ଗୋଡ଼ ଧୋଇକରି ସାଙ୍ଗେ ସାଙ୍ଗେ ଖାଇକରି ଆଉ ହେଟା ପଲାଲା, ହେଥିର୍ ଲାଗି ବୋଲିକିରି ପୁଲିସ୍ ଡ୍ରେସ୍‌ରେ ହିଁ ଗୋଡ଼ ଧୋଇଛେ। ଆଉ ପୂଜା ପାଠ ବି କରି ନି ଦେବା କରି ଆରେ। ଇଟା ରେ, ଚାଷୀ ଆଇଛେ ରେ, କେନ୍ତା ଗୁଟି କାଣା ଗୁଟି ଇଟା କିଏ ଜାନେ। ଏନ୍ତା କରି ଉପରେ ଜିନିଷ୍ କରି ଠିକସନ୍, ପୂଜା ପାଠ କଲା ଜିନିଷ୍ କେ। I K? Lipstick ଆଜ୍ଞା ଦେଖ। ଏଇ ଦିନକେ ବସୁବା କି ଗଲା ରେ, ଗଲା, ଗଲା ସେ ଲିପଷ୍ଟିକ୍ ଖାପି। ତ ସାର୍ଟ ଟିକେ ମାଖି ପକାରେ ବଏଲା ଶୁଣୁଛୁ? ସାର୍ଟ ମାଖି। ହେଟା ଖୁଲି ଦେଇଛେ ସେ, ତାର ନି ଲଗାବାର ହେଟା। ସାର୍ଟ ମାଖି। ସେ ନି ଲଗାବାର ରେ। ହଁ, ସେ ବତି। କାଁ ହଉଛୁ ହୋ? ମତେ ତ ହେତାକେ ନେଇକିରି ଯାଏସି ହେନକେ। ମା ଗୋ, ଏଟା କାଁ କରବ ରେ, ଏଟା ଛୁଆ ପୁତା। ନାଇଁ, ନାଇଁ, ପାଇ ଦବ ଟିକେ ଆଗେ। ଆପେ କନ୍ୟା। ପିୟୁଷ ଭାଇ, ପିୟୁଷ ଭାଇକେ ନେଇଯାଇଛେ ବାବା, ଦେଖ। ଏ କେନ ପାଇ କରି ପାରବୁ ଯେ ପାଇ କରମି ବୋଲଛେ। ଆପେ କନ୍ୟା। ଦେଖି ମା। ଏ ଡାକ୍ତର ଆଇଛେ। ଶାଢ଼ୀ କୁଚା ଟିକେ ଆଉଥରେ ବଦ, ଶାଢ଼ୀ କୁଚା ଟିକେ। ଆ ଦେଖି। ଅମୁଲ କେଟା ନବ? ଏଟା। ଏ ବାହାରେ ଦେଖି ମା, ଏ ସୁନା, ଆ ଦେଖି ମା, ଏ ବାବୁକେ ନେଇ ଯାଉଛି ବୁଢ଼ା। ବାବୁ ଦେଖେ ମିଆ, ଆମର ସୁନା ମାରିଆ। ନାଇଁ ପଇସା, ଦଉ ପଇସା, ନେଇ ଯା ସେତେ, ସିପ, ଇନ ସିପ, ମୋ ଧନ ମାରି, ଚୁପ୍ ଥାଇ, ଇନ ଉତିରୁ ମାରି, ଯା, ନେଇ ଉତିରୁ ଆମେ। ସତୀ ବୈଧବ୍ୟ ଦଶା ନ ଭୋଗିବେ, ଧରମେ ସ୍ୱର୍ଗ ପ୍ରାପ୍ତ ହେବେ। ଧର୍ମରାଜଙ୍କ ବାକ୍ୟ ଶୁଣି ହସି କହନ୍ତି ଚକ୍ରପାଣି, ସଧବା ନାରୀମାନଙ୍କର ସକଳ ବ୍ରତ ମଧ୍ୟେ ସାର, ସାବିତ୍ରୀ ବ୍ରତ ଅଟେ ସେହି, ସେ କଥା ଶୁଣ ମନ ଦେଇ। ଜ୍ୟେଷ୍ଠ ମାସର କୃଷ୍ଣ ପକ୍ଷ ଅମାବାସ୍ୟାକୁ କର ଲକ୍ଷ୍ୟ, ସାବିତ୍ରୀ ଓଷା ସାବିତ୍ରୀ ଉଆଁସଟି ସେହି, ସେଦିନେ ଏ ବ୍ରତ ହୁଅଇ। ବ୍ରତର ଫଳ ସ୍ୱରୂପରେ ସେ ସୁଖ ମିଳଇ ମର୍ତ୍ତ୍ୟରେ, ତାହାର ନାହିଁ ପଟାନ୍ତର। ଏ ଦେଖ ରେ। ଏ। ପଟା ଧରିକି। ଗାମଛା ଦେଖୁନା, ପକାଅ, ମାର୍କେଟ ନାଇଁ, ଥାଉ। ପୁଲିସ ଡ୍ରେସ୍ ଥି କାଁ ଗାମଛା ପକାବା? ଗୋଡ଼ ତକ କଥା। ବାଲ୍ ବି ଛାଡ଼ କର। ହଁ, ହଁ। କେନ୍ତା, କେନ୍ତା? ରହ, ରହ, ଗୋଟେ। ଦେଖ, ଖସମା ହେଇଯାଉଛି। ଆଶୀର୍ବାଦ, ଆଶୀର୍ବାଦ। ଏ ଦେ, ଦେ, ଦେ। ଏ ଦେ, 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 ଦେ। ଏ ଦେ, ଏ ଦେ, ବାପା କାଁ କରୁଛେ ଦେଖ ରେ, ଉଲୁ ଉଲୁ କରୁଛେ ଦେଖ ରେ, ତୋର ମା କେ ଉଲୁ ଉଲୁ। ଆ ଦେଖିଆ, ଆ ଦେଖିଆ। ଏ ଦେ, ଉଲୁ ଉଲୁ କରୁଛେ ଦେଖିଆ। ମା, ବାପା, ମା କେ ଉଲୁ ଉଲୁ କରି ଦଉଛେ ଦେଖି ଯା, କେନ୍ତା। ଧର, ଧର, ପାନି ପିଇ ଦିଅ। ଖାଅ, ଖାଅ, ପାନି। ନାଇଁ, ନା, ନା, ଟିକେ ନା, ପିଇ ଦେ, ମୁଡ଼େ ଛାଲି ଦେ। ହଁ। ଥାଳିରେ। ଖାଲି ପିଇ ଦେ। ରାତିରର୍ ଖାନା ଥି ଇଟା ଆଲୁ ପୁଟଲ୍, ଇଟା ଝୋଲ୍ ଟିକେ ଶୁଖିଗଲା, ବେଲେ ବାପା କେତେବେଲୁ ଖାଇ ସାଇଲେନ, ଇହାଦେ 9:30 ବାଜିଛେ, ସେ 8:30 ବଜେନୁ ଖାଇଲେନ। ବେଲେ ରୁଟି ବି ହେଟା ପାଞ୍ଚ ଛଅଟା, ଆଉ ଇଟା ଆୟୁଷ ବି ନି ଖାଏ ବୋଲଛନ୍, ଇଶା ନି ଖାଏ, ଇଟା ଦାଦା ଆରୁ ଇମାନେ କରି ଖାଇବେ, ହେଥିର୍ ଲାଗି ଆଉ ପାଏନ୍ ପୁନା ନି ଦେଲିନ। ତ ଇଟା ଆଉ ରୁଟି, ଘର୍ ଦୁଆର୍ ଟିକେ ସଫା ସୁତର୍ କରିକରି ଶୁଇମା ନ ରେ ବୁଆ।